ତ ଦେଖୁନ୍ କେତେ ସୁନ୍ଦର ପାଗ୍ କରିଛେ ଆଉ କେତେ ବଢ଼ିଆ ଖରା ଟିକେ ଟିକେ ହାଲକା। ବସବା ଏତକେ। ନାଇଁ, ଇଆଡ଼େ ଆଗ ଖେଦ, ତାପରେ ଯାଇ। କ୍ୟାଡ଼େ ଖେଦମି ଆରୁ? କ୍ୟାଡ଼େ ଖେଦମି? ଏତେ ଭିତରେ ବସବା ଆରୁ। ହେଲେ ଭିତରେ ବା କେନ୍ତା କର୍ମା? ଇନେ ସର୍ କଲା ଇହାଦେ। ଏବେ କା ଏକା ବସିଛି? ନାଇଁ, ଆମର ଆବାଜ ପାଇଲା ଯେ। କେନ୍ତା କର୍ମା ବାପା, ଏବେ ଘରକେ ପଶି ଯିବା ପୁରା। ନାଇଁ ଖୁଲଟା। ଶାସନେ ମରିଯିମା, ଇଆଡ଼େ ଖେଦ ତାପରେ ଯିବି। ହେ ନାଇଁ, ଭିତରକେ ପଶଲା ନ ଦେଖ ଟିକେ ଟିକେ କରି। ମାନବା ନି କେନ୍ତା ବୋଲଛେ। ଭିତରକେ ଯଦି ପଶିଗଲା ଖେଦି ନି ପାର। ଚାବି ବି ନି ଲାଗବାର ଯେ ଇଟା। ଦିଅ। ଆର୍ ପଶଲାନ ଭିତରକେ। ଆର୍ ପଶି ତ ଯିବା, ଆଉ କେତେ ଅଛେ, ତାର ଲେନ୍ସ ଟିକେ ଯାକର ଅଛେ। ଏ ମାମା, ତଲ ଆଡୁ ପଲେଇବା କେ ଦେଖ। ପୁରା ଭିତରକେ ଗଲାନ। ପଲେଇ ଆ, ଇଫାଲକେ, ଇଫାଲକେ ପଲେଇ ଆ। ଠିକ୍ ଟାଇମରେ ଇଟା ନାଇଁ, ଯଦି ବେଡ଼ ଆଡ଼େ ପଶିଗଲା। ମୁସ୍କିଲ ହେଇଯିବା ପୁରା। ମା, ଦେଖ ରେ, ପୁରା ଗେଟ୍ ପେଲେ ଦେ, ଆର୍ ଇଫାଲକେ ପଲେଇ ଆ। ପର୍ଦା ଉପରକେ ଆପା କରିଦିଅ, ଉପରକେ କରିଦିଅ ପର୍ଦା। ହେଁ? ସେ ଘରକେ ଯଦି ଯିବା, ବିପଦ ହେଇଯିବା। ୟାର ତ ପଳ। ହଁ, ନାଇଁ, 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 ନାଇଁ। କେନ୍ ପାଲକେ ପଲାଲା ଆପା? ହ୍ୟାଲୋ। କେନ୍ ଭିତରକେ? ଇହାଦେ ଜଷ୍ଟ ଫୋନ୍ କରୁଛେ। ଗୋଟେ ସାପ ପଶିଛେ ଘରକେ ଇହାଦେ। ବାବା, ଖେଦୁଛ? ବାଥରୁମ୍ ଟାଇଟ୍ ଦେଇ ଦେଇଥ। ବାଥରୁମ୍ ଟାଇଟ୍ ଦେଇ ଦେଇଥ। ବାଥରୁମ୍ ଟାଇଟ୍ ଦେଇ ଦେଇଥ। ବାଥରୁମ୍କେ ପଶଲା ବେଲେ ମୁସ୍କିଲ ହେଇଯିବା ଫେରି। ଏ ଦେଖ, ଏ ଦେ। ଏ ଦେ, ଇନ ଅଛେ। ଏ ଦେ, ଦେ। ବାପା, ଏ ଦେଖ, ବାଥରୁମ୍ ଟାଇଟ୍ ଦେଇ ଦେଇଥ। ଓ, ଚଢ଼ ଉପରକେ ଚଢ଼। ଘରକେ ଯଦି ଚଢ଼ି ଯିବା କାଁ, ହେଥିଲାଗି ମୁଇଁ ଡରସି। ହେ ଦେଖ। କେନ୍ତା କରି ଆନ ହାଡୁ? କେନ୍ତା କରି ଆନବି ତାକେ? ସାଡ଼େ ପଲେଇ ଯାଅ, ସାଡ଼େ ଛେକି ଦିଅ। ଦେ। ହେ ଭିତରେ ରହିଯିବା। ଯେତେ ଇଆଡ଼େ ରହବ ନି କାଁ, ସେତେ ତମେ ସେ ଇଏ କରବ। ତମେ ହେ ଖଟକେ ଚଢ଼, ଖଟକେ ଚଢ଼, ତମେ ଖଟକେ ଚଢ଼। ହେ, ପଶିଗଲା ଖଟ ପଛାଡ଼େ। ହଁ। ବାହାର କରା ମୁସ୍କିଲ ହେଇଗଲା ଏଟା। ହେଟା ତ ମୁଇଁ କହୁଥିଲି, ଆଗେ ଯାଇକରି ଆର ବାଟୁ ପଲେଇ ଆସିଛି ତ। ଏ ମା! ଯା, ଏ, ଯା। ତ ସେଟା ଧରିଥା ଖାଲି। କାଁ ବୋଲସନ୍ କି? କିଚେନ୍ର ପାଖେ ଥା। ଯା। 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 ଏ ଦେ ଅଛି, ଏ ଦେ, ଇଆଡ଼େ ଅଛି, ନେ। ଯା। ହେ, ଯା। ମାର, ମାର, ଢୁସ୍ ମାର। ବାବା, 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 ଡର ଲାଗୁଛେ ଗୋ ବାବା। ଯା, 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 ଚଲ୍, ଚଲ୍, ଚଲ୍। ଫେର୍ ପଶବା ଲେ ଟ୍ରାଏ। ବାବା, ବାବା, ଖଟକେ ଚଢ଼ି ବାପା କେ, ବାପା, ବାପା, ଦେଖ, ଦେଖ। ଆଗୁ ମା। ଉକେନ ଉପରକେ ଚଢ଼। ବାପା, ଫେର୍ ଦିକେ ପଲେଇବା କେଁ ଦେଖ। ବାପା, ଦେଖ, ପଲେଇବା ଦିକେ। ତ ଦେଖୁନ୍ କେତେ ସୁନ୍ଦର ପାଗ୍ କରିଛେ ଆଉ କେତେ ବଢ଼ିଆ ଖରା, ଟିକେ ଟିକେ ହାଲକା ହାଲକା ଖରା ପାଉଛେ ପୁରା, ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଇ ଯେନ୍ ଭିଡିଓଟା ଦେଖିଲେ, ଇଟା ହଉଛେ ସକାଲର ଭିଡିଓ। ଆମେ ଆକ୍ଚୁଆଲି କାଲି ବଲାଙ୍ଗୀର ଯାଇଥିଲୁ, ଆଉ ବଲାଙ୍ଗୀରରେ ବହୁତ ବଡ଼ ଜୋର ବର୍ଷା ହେଲା, ତ ବେଲେ ଆମେ ରହିଗଲୁ ବଲାଙ୍ଗୀରରେ। ଆଉ ସକାଲୁ ଇଟା ଜଲ୍ଦି ଜଲ୍ଦି ବାହାରିକିରି ପଲେଇ ଆଇଲୁ ମୋର୍ ମା ବାପା ମୁଇଁ କିନା। ଆଉ ଘରକେ ଆଜି ଏଣ୍ଟର କରୁନ୍ କରୁନ୍ ମୋର୍ ମା ଦେଖିଲେ ମଝି ଗେଟ୍ରେ ପୁରା ସାପ୍ ପଶୁଛେ। ତ ଗେଟ୍ ଖୁଲୁନ୍ ଖୁଲୁନ୍ ସେ ଫେର୍ ଭିତରକେ ଆହୁରି ପଶିଗଲା। ତ ଗେଟ୍ ତ ବାଧ୍ୟ ଖୁଲବା ଲାଗି ନା, ତ ଭିତରକେ ସେ ପଶିଗଲା ଆହୁରି। ତ ସାପ୍‌କେ ବାହାର କରା ବେଲକେ ଟିକେ ଡିଫିକଲ୍ଟ ହେଇଗଲା। ତ ସାପ୍, ଆମେ ଯେହେତୁ ଏନ୍ତା ଜାଗାରେ ରହୁଛୁଁ, ସାପ୍ ଗୁଟେ ଗୁଟେ ବାଧ୍ୟ ଆସବେ ଏକା। ଦେଖ, ନିଜେ ଆମେ ଟିକେ ସତର୍କ ହେଇକି ଚଲି ଯାଏସୁଁ। ତ ଇଟା ମାନେ, ଇଟା ତ ମେନ୍ ଗେଟ୍ ଆମର, ଇଟା ହଉଛେ ମେନ୍ ଗେଟ୍। ଆଉ ମେନ୍ ଗେଟ୍‌ରେ କାଁ ହେଇଥିଲା କି, ଇ ଯେନ୍ ଦେଖୁଛନ୍ ଗେପ୍ ମେନ୍ ଅଛେ, ଇ ଗେପ୍‌ରେ ହିଁ ସାପ୍ ପଶିକିରି ପଲେଇଥିଲା, ଏନ୍ତା ପୁରା ପଶି ଯାଇଥିଲା। ଆଉ ତ ଇ ମେନ୍ ଗେଟ୍‌ରେ ଯେନ୍ ଦେଖୁଛନ୍ ଇ ଗେପ୍ ମାନେ, ଇ ଗେପ୍‌ରେ ହିଁ ସାପ୍ ପଶିକିରି ପଲେଇଥିଲା। ତ ଏନ୍ତା ଜାଲି ନାଇଁ ଲାଗିଥାଇ। ତ ଆଜି ମୋର୍ ବାପା ସାଙ୍ଗେ ସାଙ୍ଗେ ଗଲେ ଆଉ ଜାଲି ଆନଲେ ଆଉ ଜାଲି ଫିକ୍ସ କରିଦେଲେ। ତ ଏବେକା ଆଉ ସାପ୍ କାଣା ବିଲେଇ ବି ନାଇଁ ଯାଏନ। ଫେର୍ ବି କେତେବେଲେ କେନ୍ତା ସାପ୍ ସୁପି ପଲେଇ ଆଇବା ମେ ବି, କହି ନାଇଁ। ତ ଇଥର ଆମେ କାଣା କାଣା ପନିପରିବା ଚାଷ୍ କରିଛୁଁ ଯେ ସେଟା ମୁଇଁ ଆପଣଙ୍କର ସାଙ୍ଗେ ଆଉ ଗୁଟେ ନୂଆ ଭ୍ଲଗ୍‌ଟେ ବନାମି ଆଉ ସେୟାର କରମି। ତ ଆଜିର୍ ଭ୍ଲଗ୍ ତ ବହୁତ ଲମ୍ବା ହେଇସାରଲାନ। ତ ଇଟା ଦେଖୁନ୍, ଗୁଟେ ନୂଆ ଫୁଲଟେ ଫୁଟିଛେ, ଆଉ ଇଟା 2 ବର୍ଷ ହେଲାନ ଆମ ଘରେ ଫୁଟୁଛେ। ଆଉ ଦେଖୁନ୍ କେତେ ସୁନ୍ଦର ହେଇଛେ ପୁରା। ଆଉ ଦେଖୁନ୍ ସେ ଭିତରକେ ହେଟା ହେଇଛେ ଗୁଟେ ଫିରି। ଇଟା ଦେଖୁନ୍, ଇଟା ଝୁନଗା ଦିଆ ହେଇଛେ। ତ ମୁଇଁ ଗୁଟେ ପୁରା ପ୍ରପର ଭ୍ଲଗ୍‌ଟେ ବନାମି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍, ଆମର୍ କନିଅର୍ ଗଛ୍ ବି କେତେ ବଡ଼ ହେଇଗଲାନ।